ହ୍ୟାଲୋ ଫ୍ରେଣ୍ଡସ୍, ରାଧେ ରାଧେ। କେନ୍ତା ଅଛନ୍ ସମସ୍ତେ? I Hope ସମସ୍ତେ ବହୁତ ହି ଭଲ୍ ଥିବେ। ତ ଇଟା ଦେଖୁନ୍, ବାପା ବାହାରୁଛନ୍ ଅଫିସ୍ ଯିବାର୍ ଲାଗି, ଆଉ ଇଟା ଦୃଷ୍ଟି ତାଙ୍କର୍ ପଛେ ପଛେ ଯାଉଛେ। ଗାଡ଼ି ଥି ବୁଲେ କାଜେ ନେବେ ବୋଲଛେ, ଆଉ ଇଟା ଯାଉଛେ ବାହାରିକିନା। ଦେଖୁନ୍ କେନ୍ତା କରବା ଯେ। ଆଏ ନନି। ଆ। ଉଠାଅ ଗୋ, ଉଠାଅ। ହାଏ ଫ୍ରେଣ୍ଡସ୍, ଆପଣମାନେ ସବେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ଏତେ ଦିନ ତକ୍ ଭିଡ଼ିଓ ନି ବନଉଥିଲି, କାଏଁ କି ଆମକେ ସବକେ ଜର୍ ଧରିଥିଲା ବହୁତ, ହେଥିର୍ ଲାଗି। ଆଜି ମୁଇଁ ସ୍କୁଲ ନି ଯାଇ, କାଲି ମୋର୍ ଏକ୍ଜାମ୍ ଅଛେ, ହେଥିର୍ ଲାଗି ବହୁତ ଦିନ ପଢୁଥିଲି ମୁଇଁ, ହେଥିର୍ ଲାଗି ମୁଇଁ ଭିଡ଼ିଓ ବନେଇ ନି ପାରିଲି। ଦେଖ, ମୋର୍ ବହେନ କେନ୍ତା ଚିପ୍ସ ଖାଉଛେ। ଦେଖ, ଇଏ। ଦେଖ, ଦେଖ, ଦେଖ। ଧର୍। ପାପା କହିଦେ ତ ନନି। ବାଏ। ହାଏ କରୁଛେ ଆପଣମାନକେ। ତାପରେ ଏଇଟା ନେକ୍ସଟ ଦିନ ଆମେ ବାହାରି ଯାଇଥିଲୁ ବଣେଇ ଯିବାର୍ ଲାଗି, ମୋର୍ ମାଇଁ ଘରର୍ ନେ। ମାଇଁ ହେନେ ରହେସନ୍। ଏଖେନ୍ ମାମୁଁ ଆଉ ବାବୁ ବି ଏଖେନ୍ ହେନେ ଅଛନ୍। ବାବୁ ବି ହଷ୍ଟେଲନୁ ପଲେଇ ଆଇଲାନ, ମୋର୍ ମାମୁଁର୍ ବେଟା। ଆଗନୁ ତ ଇ ରାସ୍ତା ଗୁଡ଼ା ବହୁତ ଖରାପ ଥିଲା, ଏଖେନ୍ ସବୁ ବନଲାନ। ଗୁଟେ ଗୁଟେ ଜାଗା ଥି ଖାଲି ବନା ନିହା ସରେନ, ଆର୍ ଜାଗା ଗୁଡ଼ା ଥି ଟିକେ ଡଷ୍ଟ ହଉଛେ। ଇ ରାସ୍ତା ଥି ମୁଇଁ ରାତିର୍ ବେଲେ ଯାଇଛେଁ, ଆଉ କଟକ ଯାଉଥିଲୁ ଏଟା, ରାତିର୍ ବେଲେ ଯାଇଛେଁ। ଆଉ ପୁରା ରାସ୍ତା ଦେଖତେଲ୍ ଦେଖତେଲ୍ ଯାଇଥିଲି, ହେ ବେଲେ ବି ବହୁତ ଭଲ୍ ଲାଗୁଥିଲା। ଆଉ କଟକ ପହଞ୍ଚିବାର୍‌କେ ପୁରା ଧୁଇଲ୍ ଧୁଇଲ୍ ହେଇଯାଇଥିଲି ନ, କାହିଁକିନା ହେ ଟାଇମ୍ ଥି ତ ରାସ୍ତା ଭଲ୍ ହିଁ ନି ଥି। ଇ ଜାଗାଟା ଗୁଟେ ବହୁତ ଭଲ୍ ଲାଗୁଥିଲା, ପାହାଡ଼ ଗୁରା। ଇଟା ବଣେଇକେ ଫାର୍ଷ୍ଟ ଟାଇମ୍ ଯାଉଛେଁ, ଆଗନୁ କେବେ ନି ଯାଇଥେନ। ମୋର୍ ଭାଇ, ମୁଇଁ ଆଉ ମୋର୍ ମାମୁଁର୍ ବେଟା କିନା ଇଟା ଯାଉଛୁଁ। ଆମର ଥିଲା ମୋର୍ ମାମୁଁର୍ ବେଟା, ତ ଇଟା ସାଙ୍ଗେ ତାର୍ ଯାଉଛୁଁ। ତାପରେ ଇଟା ବ୍ରାହ୍ମଣୀ ନଦୀ ପହଞ୍ଚି ଯାଇଥିଲାନ, ଆଉ ପହଞ୍ଚା ପହଞ୍ଚି ଯାଇଥିଲୁନ ଇଟା ବଣେଇକେ। ଇଠାନୁ ବଣେଇ ତକର ରାସ୍ତା ତ ବହୁତ ହିଁ ଭଲ୍ ଲାଗଲା, ବହୁତ ସୁନ୍ଦର ଲାଗଲା ଜାଗାଟା। ତ ଇଟା ଆମେ ପହଞ୍ଚି ଯାଇଥିଲୁନ ବଣେଇ ବସ୍ ଷ୍ଟାଣ୍ଡକେ। ଇଟା ମୋର୍ ଭାଇ ଏ, ମୋର୍ ମାମୁଁର୍ ବେଟା, ଆଉ ମୋର୍ ଭାଇ ପଛାଡ଼େ ଆସୁଛେ, ଆମର୍ ଡିବଲୁ। ତ ଆମେ ଏଖେନ୍ ମେନ୍ ରୋଡ୍ ଥି ନି ଯାଇକିନା ସର୍ଟକଟ୍ ମାରିକିନା ଯିମୁ କ୍ୱାର୍ଟରକେ। ତ ସର୍ଟକଟ୍ ମାରିକିନା ଆମେ ଆସିକିନା ପହଞ୍ଚି ଯାଇଥିଲୁ ଏଇଟା। ଆମର୍ ପହଞ୍ଚିବାର୍‌କେ 1 ବଜି ଯାଇଥିଲାନ, ମାଇଁ ବି ରନ୍ଧା ରୁନ୍ଧି ସାରିଥିଲେନ। ଇଟା ଦେଖୁନ୍ ତ, ଭାତ୍ ରାନ୍ଧିଥିଲେ, ଦାଏଲ୍, ମାଛ୍ ଆଉ ମାଛ୍ ଅଣ୍ଡା ଥିଲା। ଏଟା ପୁଟଲ୍ ଆଲୁ ଭଜା ଥିଲା। ଗୁଡ୍ ଇଭିନିଂ। ତ ଆମେ ଏଖେନ୍ ଛାତ ଉପରକେ ଆସିଛୁନ୍ ବୁଲବାର୍ ଲାଗି। କେତେ ସୁନ୍ଦର ଦେଖାଯାଉଛେ ଦେଖୁନ୍ ଜାଗାଟା। ମୋର୍ ଭାଇ ନି ଆସିନ, ସେ ଗେମ୍ ଖେଲୁଛେ ତଲେକା। ଆଉ ମାଇଁ ବି ତଲେ ଅଛନ୍। ଆମେ ଦୁଇ ଭାଇ ବହେନ୍ ଖାଲି ଆସିଛୁଁ। ଇନେ ଦେଖୁନ୍, ବହୁତ ସାରା ଶାଗୁଆନ ଗଛଗୁଡ଼ା। ଇଟା ପୁରା ମେଡିକାଲ ଏରିଆଟା। ଯେତ୍କି ଦୂରନୁ ଦେଖାଯାଉଛି ସବୁ ମେଡିକାଲର ଏରିଆ। ଗେମ୍ ଖେଲି ସାରିକିନା ମୋର୍ ଭାଇ ବି ଇଟା ପଲେଇ ଆସିଥିଲା ଛତ୍ ଉପରକେ। ବହୁତ ଟାଇମ୍ ତକ୍ ବସ୍ଲୁଁ, ତାପରେ ଘର୍ ଆସ୍ଲୁଁ। ଆଉ ମାଇଁ ଇଟା ଚାଉମିନ ମଞ୍ଚୁରିଆନ ଆନି ଦେଇଥିଲେ, ତ ଖାଉଛୁଁ ତିନିଟା ବସିକିନା। ଖାଲି ପ୍ଲେନ୍ ମଞ୍ଚୁରିଆନ, କାଁ କରି ଦୁଇ ତିନ୍ ପ୍ରକାର ଆମିଷ ଖାଏ। ମାଛ୍ ଖାଏ, ଛାଁ ଖାଏ। ହେଁ? ATM ଟା ମାର। ଡବଲୁ। ତ ଇଟା ସୁନ୍ଦରଗଡ଼ର ଝିଅର ବିହା ଭିଡିଓ ଲଗେଇକିରି ଦେଖୁଥିଲୁ। ଇଟା ଦେଖୁନ୍, ମୋର୍ ଭାଇ କେତେ ଟିଉଁଟା ଥାଏ ଯେ ଦାଦା ଧରିଛନ୍। ସାଇଡ୍ ଥି ଇଟା ମୋର୍ ସାନ୍ କାକୁ, ଆଉ ସିଆଡ଼େ ମୋର୍ ସାନ୍ ଝିଅର ବେଟା ଆଉ ମାମୁଁ ଅଛନ୍। ତ ଚାଲୁନ୍ ତି ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ଆମର୍ ଚ୍ୟାନେଲ୍କେ।